ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖନ୍। ଆଉ ଆଜି ଦେଖନ୍, ଗୁଟେ ନୂଆ ହିସାବରେ ମୁଇଁ ଏଇଟା କାଏଁରେ ପକଡ଼ି କରିଛେଁ, ଆପଣମାନଙ୍କୁ ଦେଖାମି। ଏଇଟା ଦେଖୁନ୍, ଏଇଟା ଜାନିଥିବେ କାଏଁ ପତର୍ ଯେ ଆପଣମାନେ। ଆଉ ଏଇଟା ହଉଛି ସାରୁ ପତର୍। ଆଉ ଏଇଟା ସାରୁ ପତର୍ ଆପଣମାନେ ସମସ୍ତେ ଜାନିଥିବେ। ଆଉ ଏଥିରେ ଆମେ ଆଜି ବନାମା ନୂଆ ଗୁଟେ ଡିଶ୍ଟେ, ପକଡ଼ି ବନାମା। ଆଉ ଦେଖୁନ୍, ଇ ସାରୁ ପତର୍କେ ଆମେ ଏବେ ପାଏନ୍ ଟିକେରେ ଧୋଇଦେମା ସଫା କରି। ଏଟାକେ ଆଗ ଏନ୍ତା ଗୁଟା ଗୁଟା କରି ଧୋଇଦେମା। ମୁଇଁ ସବୁକେ ଏନ୍ତା ଧୋଇ ଦଉଛେଁ। ଏନ୍ତା ସବୁ ଯାକ ମୁଇଁ ଧୋଇଦେଲିନ। ତାପରେ ତାର ଇ ଡେମ୍ଫକେ କାଟିଦେମା। ଆଉ ଯେ ଏଟା ପୁରା ପତଲା ପତଲା କରି, ପତଲା ପତଲା କରି ଆମେ ପୁରା ସବୁ ଯାକକେ ଇ ପତର୍କେ କାଟିଦେମା। ଦେଖୁନ୍, ସବୁ ଯାକ ମୁଇଁ କାଟିଦେଲିନ ପୁରା ପତଲା ପତଲା କରି। ଆଉ ଏଇଟାକେ ଆମେ ହେଦେ ଏଥିରେ କାଣା କାଣା ଦଉଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଇଟା ପିଆଜ୍ କାଟିଛେଁ ବଡ଼ ବଡ଼ଟା ଯୁଡ଼େ, ଆଉ ଲଙ୍କା କାଟିଛେଁ ଚାର୍ ପାଞ୍ଚଟା, ନିଜର ସ୍ୱାଦ ଅନୁସାରେ ନେବେ। ଆଉ ଏଇଟା ବେସନ୍ ଦେଇଛେଁ ଗୁଟେ ଗିନା, ଏଇଟା ଲୁଣ ଦେଇଦେଲି ସ୍ୱାଦ ଅନୁସାରେ, ଆଉ ସୋଢ଼ା ଟିକେ ନ ଦେଲି। ଆଉ ଏଇଟାକେ ଆମେ ପାଏନ୍ ଦେଇକିରି ହେଦେ ପକଡ଼ି ଯେନ୍ତା କରସୁଁ, ସେତ୍କି ହିସାବରେ ଆମେ ଏଟାକେ ଚଟକି ଦେମା। ଆଉ ଏଇଟା ମୁଇଁ ଚଟକି ଦେଲିନ ସବୁ ଯାକ। ଟିକେ ବେସନ୍ ଟିକେ କମ୍ କମ୍ ଲାଗଲା, ପତ୍ର ବେଶୀ ହେଇଗଲା ବୋଲିକିରି ମୁଇଁ ଏଥିରେ ଆଉ ଅଧା ଗିନା ବେସନ୍ ଏଡ଼୍ କରିଦେଇଛେଁ। ଏଥିରେ ଆଉ ଅଧା ଗିନା ବେସନ୍ ମୁଇଁ ଏଇଟା ଏଡ଼୍ କରିଦେମି ହେଦେ। ଟିକେ ବେଟର୍ଟା ପୁରା ପତଲା ହେଇଗଲା, ପାଣି ଦେଇଦେଲି ଯେ, ସେଥିର୍ଲାଗି ମୁଇଁ ଆଉ ଅଧା ଗିନା ଏଇଟା ଦେଇ ଦଉଛେଁ। ଦେଖୁନ୍, ଏଇଟା ଦେଇ ଦଉଛେଁ। ପକଡ଼ି ଯେନ୍ତା କରସୁଁ ଆମେ, ପକଡ଼ି ହିସାବରେ, ସେତ୍କି ହିସାବରେ ଯେନ୍ତା ଧରି ହେବା, ସେନ୍ତା ହିସାବରେ ମୁଇଁ କରୁଛେଁ। ଆଉ ଏନ୍ତା ପକଡ଼ି କେବେ ଖାଇଛନ୍ କି ନି, ଆପଣମାନେ କମେଣ୍ଟ ଟିକେ କରୁନ୍, ଛୋଟ୍ ଛୋଟ୍ କମେଣ୍ଟ ଟିକେ ଦଉନ୍, ଦେଖୁନ୍। ଭିଡ଼ିଓଟା ଭଲ୍ ଲାଗଲେ ଆର୍ ନିଜେ କରି କରି ଖାଉନ୍। ଆଉ ଏନ୍ତା କରି ଖାଇଲେ, ସବୁ ପତ୍ର ଯାକ ଖାଇଲେ, ଏଥିରେ ବହୁତ ଭିଟାମିନ୍ ମାନେ ଥିସି, ଅନେକ ଜିନିଷ୍ରେ ଅଲଗା ଅଲଗା ଭିଟାମିନ୍ ମାନେ ଥିସି। ଆପଣମାନେ ଏନ୍ତା କରି କରି ଖାଉନ୍, ଦେଖିବେ ଦେହ ପକ୍ଷେ ବହୁତ ଭଲ୍। ଆଉ ଏଇଟା ଦେଖୁନ୍, ଗ୍ୟାସ୍ଟା ଜାଲି କରି ଆମେ ଏଇଟା ତେଲ୍ କଢ଼େଇ ବସେଇଦେଲିନ। ଆଉ ତେଲ୍ ନିଜର ହିସାବରେ ନେବେ, ଯେତେ ନେଲେ ବି ଯେନ୍ତା ଛାନି ହେବା ସେନ୍ତା ହିସାବରେ ନେମା। ଆଉ ମୁଇଁ ଏଇଟା ଅଧା ଲିଟର ତେଲ୍ ଦେଇ ଦେଇଛେଁ। ଆଉ ଛୋଟ୍ କଢ଼େଇଟାକୁ ମୁଇଁ କରିଛେଁ। ଆଉ ଏଇଟା ଦେଖୁନ୍, ସେ ଯେନ୍ ଆମେ ବନେଇଥିଲା ବେଟର୍, ସେଟାକେ ମୁଇଁ ପକଡ଼ି ବନେଇ ଦଉଛେଁ ଏନ୍ତା କରି। ସେ ସାରୁ ପତ୍ର ଦେଇକିରି ଯେନ୍ କରିଥିଲା, ଏନ୍ତା କରି ସବୁ ଯାକକେ ଏନ୍ତା କରି ବନେଇଦେବେ। ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡ, କରୁନ୍ ଆର୍ ଖାଉନ୍, ଛୁଆମାନକେ ବି ଖୁଆଉନ୍। ଏଇଟା ଖାଇଲେ ବହୁତ ଭଲ୍। ଆଉ ଏଇଟା ଦେଖୁନ୍, ଏନ୍ତା କରି ଖାଉନ୍, ବହୁତ ଟେଷ୍ଟି ଲାଗ୍ସି ବି। ଏଇଟାକେ ଆମେ ଯଦି ତରକାରୀ ରାନ୍ଧବାର୍ ଲାଗି ଚାହେମା ବି, ପକଡ଼ିକେ ତରକାରୀ ବି ରାନ୍ଧି ପାର୍ମା। ମୁଇଁ ପକଡ଼ି ଖାଲି କରିଦେଇଛେଁ। ଦେଖୁନ୍, ଯେନ୍ତା ପକଡ଼ି ଛାନସୁଁ ଆମେ, ସବୁକେ ଏନ୍ତା କରି ସବୁ ଯାକ ଛାନିଦେମା। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍। ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍, ଯେ ମୋର୍ ଯେନ୍ ଭିଡ଼ିଓ ଯାକ ମୁଇଁ ପହେଲା କରି ଛାଡ଼ିଦେବି, ଆପଣମାନଙ୍କ ଠାନ୍କେ ପହଞ୍ଚିଯିବା, ତାର୍ ନୋଟିଫିକେସନ୍ ସବୁ ପହଞ୍ଚିଯିବା। ଆର୍ ଆପଣମାନେ ଟିକେ ମୋର୍ ଭିଡ଼ିଓକେ ଦେଖୁନ୍, କମେଣ୍ଟ ଟିକେ ଟିକେ କରୁନ୍। କମେଣ୍ଟ ଟିକେ ନି କରବାର୍, ମତେ ବହୁତ ଖରାପ ଲାଗୁଛେ। ଆଉ ଫୁଲ୍ ୱାଚ୍ କରି ଟିକେ ଦେଖୁନ୍, ଟିକେ ସପୋର୍ଟ କରୁନ୍। ଆଉ ଦେଖୁନ୍, ସାରୁ ପକଡ଼ି ଖାଉନ୍, କମେଣ୍ଟ କରୁନ୍ କେନ୍ତା ଲାଗଲା ଯେ। ଆଉ ଭଲ୍ ଲାଗଲେ ନିଜେ କରି କରି ଖାଉନ୍, ଏନ୍ତା କରି ଦେଖିକରି ନିଜେ କରୁନ୍ ଆର୍ ଖାଉନ୍। Thank you friend, full watch କରବାର୍ ଲାଗି।